ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ସମସ୍ତେ ବହୁତ ଭଲ୍ ଅଛୁ। ଆଉ ଏଇଟା ଯାଉଛେ ମୁଇଁ ଗୁଟେ ଜାଗା ନିକେ, ତ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଉ ପୁରା ଦେଖମା ମୁଇଁ କେନ୍କେ ଯାଉଛେ ଯେ। ତ ଏଇଟା ହଉଛନ୍ ଗୁଟେ ବହୁ, ମାନେ ଆମର୍ ପଡ଼ାର, ଆଉ ଆମେ ଯାଉଛୁ ସାଙ୍ଗେ ଏଇଟା ସମସ୍ତେ। ସମସ୍ତେ ସାଙ୍ଗେ ନାଇଁ ଯିବାର୍, ସେମାନେ ଯାଉଛନ୍ ତାକର୍ କାମରେ, ମୁଇଁ ଯାଉଛେ ମୋର୍ କାମରେ। ଆଉ ଆମେ ପହଞ୍ଚି ଗଲୁ ଏଇଟା ଯେନ୍ ଜାଗା ନିକେ ଯିବାର୍ ଅଛେ, ସେ ଜାଗା ନିକେ ଏଇଟା ପହଞ୍ଚି ଗଲୁ ମା ଘର ସାଙ୍ଗେ ସମସ୍ତେ। ତ ଚାଲୁନ୍ ଦେଖମା, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଭାବୁଥିଲି ମୁଇଁ ସାନ ବୋଲି ବହୁମାନଙ୍କର ଭିତରୁ, ବୋଲେ ତମେ ଗୁଟେ ସାନ ହେଲ। ମା, ମୁଇଁ, ବାପା ଆଉ ନିନି ଇଟା ପହଞ୍ଚି ଗଲୁ। ଆମେ ଆସିଛୁ ସମ୍ବଲପୁରର ଇଟା ଗମ୍ହାର୍ ପଙ୍କ। ଗମ୍ହାର୍ ପଙ୍କ କି ଗମେର୍ ପଙ୍କ କାଣା କହେସନ୍ ମୁଇଁ ନି ଜାନି। ଅଧା ତ ଗମେର୍ ପଙ୍କ ବି କହିଦେସନ୍, ଅଧା ଗମ୍ହାର୍ ପଙ୍କ କହେସନ୍। ତ ସେ ଜାଗା ନିକେ ଇଟା ଆସିଛୁ। ଆଉ ଇନ ଅଛେ ଆମର୍ ନାନା ଘର, ହେଥିର୍ ଲାଗି ଆମେ ଆସିଛୁ। ଇଟା ହଉଛନ୍ ବାପା। ଆଉ ବାପାକେ ତ ଆପଣମାନେ ଆଗରୁ ଦେଖି ସାରିଥିବେ ନ। ତ ଇଟା ନାନା ଘରର ଆମେ ଛତ ଉପରେ ଥିଲୁ। ଆଉ ଇନ ଛୁଆମାନେ ଇଟା ଟିଉସନ ପଢି ଯାଇଛନ୍, ଆଉ ସାମ୍ନାରେ ଠିଆ ହେଇଛନ୍ ଆମର୍ ଦିଦି। ଆଉ ଆମେ ଇଟା ଆସିଥିଲୁ କିନି, ଗମ୍ହାର୍ ପଙ୍କ ନାନା ଘର ବେଲେ କାହେଲେ ଆସିଥିଲୁ କହେମି? ତାକର୍ ମାନେ ସାନ୍ ପୁଅ, ନାନାର ସାନ୍ ପୁଅ ଯେତେବେଲେ ବିହା ହେଲେ, ଆମେ ତାକର୍ ବିହାଘରେ ଆସି ନାଇଁ ପାରିଥେଇନ। ଦେହ ଖରାପ ହେଲା, କାଣା ହେଲା, ହେନ୍ତା ହେଲା, ତ ଆମେ ଇଟା ଆସି ନାଇଁ ପାରିଥେଇନ। ତ ହେଥିର୍ ଲାଗି ଇଥର ଘର୍ ଯାଇଥିଲୁ ବେଲେ ତାଙ୍କର୍ ଘର୍ ଯାଇକିରି ବୁଲି ବୁଲା କରି ଆସୁଁ ବେଲେ। ଇଟା ନାନା ବସିଛନ୍, ଆଉ ସାଇଡରେ ପିଉସା ବସିଛନ୍, ମଝିରେ ବସିଛନ୍ ଟା ଇଟା ମାମା ବାହନ, ଆଉ ମୋର୍ ବେଟା ବସିକିରି ତଲେ ଖେଲୁଛେ, ଦେଖ କେନ୍ତା ଖେଲୁଛେ ଯେ। ଆଉ ଯେନ୍ ଦେଖିଲେ କିନି, ଫାଷ୍ଟରୁ ଯେନ୍ ଦେଖିଲେ ସେଟା ହଉଛନ୍ ମୋର୍ ଦେରେନ୍। ବେଲେ ମୁଇଁ ଭାବୁଥିଲି କି ଆମର୍ ଫ୍ୟାମିଲିର ମାନେ ସବୁଥିରୁ ମୁଇଁ ସାନା ବୋଲି, ବାକି ସେ ସାନା। ତାରପରେ ପଲେଇ ଆସିଲୁ ଆମେ ଘରକେ, ଆଉ ଘରୁ ଇଟା ଖାଇ ଖୁଆ କରି ଟିକେ ଉଣ୍ଡିଲୁ, ଆଉ ତାରପରେ ବାହାରିଥିଲୁ ନ ଆସବାର୍ ଲାଗି। ଟାଟା କରିଦେ। ମାମା ମାନକୁ ଟାଟା କରିଦେ, ଟାଟା କରିଦେ। ଏ ନି, ମାମା ମାନକୁ ଆବା ଦିଦି। ଉପର ବେଲା ତାରପରେ ଆମେ ବାହାରି କରି ପଲେଇ ଆସଲୁ ଘର୍। ତାରପରେ ଚାଲୁନ୍ ଦେଖମା, ମା ଘରେ ଯେନ୍ ଯାଇଥିଲେ ରେଙ୍ଗାଲିପାଲି, ତ ଇନ ଯେନ୍ ସେ ଅବଧୂତ ବାବାଙ୍କର ଯେନ୍ ହଉଥିଲା, ସେ ମତେ ତ କହି ନା ବନେ, ବାକି ଯେନ୍ଟା ହଉଥିଲା ଯେନ୍ ସେ ଜିନିଷଟା, ତ ସେନିର୍ କିଛି ଝଲକ ଦେଖମା ଚାଲୁନ୍। ଇଟା ହଉଛନ୍ ଆମର୍ ବାବୁ, ପୁରା ବହୁତ ନଟଖଟ। ଛୁଆମାନେ ତ ଛୋଟ୍ ଥିଲେ ହେନ୍ତା ହିଁ କରସନ୍। ମତେ ତ ଭଲ୍ ଲାଗ୍ସି, ଛୁଆମାନେ ଛୋଟ୍ ବେଲେ କିଛି ନା ହେବେ ତ କାଁ ବଡ ହେଲେ ହେବେ କାଁ? ବେଲେ ମତେ ତ ବହୁତ ଭଲ୍ ଲାଗ୍ସି। ଯେନ୍ ଛୁଆମାନେ, ମାନେ ଚଞ୍ଚଲ୍ ତ ଥିବାର୍ କଥା ଛୁଆମାନଙ୍କର୍। ଦେଖ କେନ୍ତା କରୁଛନ୍ ଯେ, ମାନେ ବହୁତ ଷ୍ଟ୍ରଙ୍ଗ ଅଛନ୍ ପୁରା, ଦେଖ। ଆଉ ତାର୍ନୁ ଦେଖମା ଫେର୍ ଆଗକେ। ଆଉ ଇନ କିନି ଆହୁରି ମାନେ ଫଙ୍କସନ୍ ମାନେ ହଉଥିଲା, ବାକି ସେଥିର୍ ଭିଡିଓ ମୋର୍ ପାଖକେ ନାଇଁ ଆସି, ତ ମୋର୍ ପାଖେ ନାଇଁ ନ, ତ ମୁଇଁ ସେ ଜିନିଷ୍ ମାନେ ମୁଇଁ ଆପଣମାନକେ ଦେଖେଇ ନା ପାରବାର୍। ଆଉ ଆପଣମାନକେ ତ ମୁଇଁ କହିଥିଲି ଆଗରୁ କି ମୁଇଁ କାହେଲେ ଯାଇ ନା ପାରଲି ଯେ, ଗରମ ବି ତ ବହୁତ ହଉଥିଲା ନା, ହେଥିର୍ଲାଗି। ତ ଫିର୍ ବି ମୋର୍ ପାଖେ ଯେତେ ହେବା ମୁଇଁ ସେ ସବୁ ଭିଡିଓ ମାନେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ସେନ ଝିଅ ଜୁଆଇଁ ମାନଙ୍କର ଗୁଟେ ଫଙ୍କସନ୍ ଟେ ରଖା ହେଇଥିଲା। ଆଉ ସେ ଫଙ୍କସନ୍ ସରଲା ପରେ, ସେ ସବୁ ଝିଅ ମାନକେ ଏଇଟା ଡାନ୍ସ କରବାର୍ ଲାଗି ସେନ୍ତା କରାହେଇଥିଲା। ତ ଇନ ସମସ୍ତେ ଡାନ୍ସ କରୁଥିଲେ, ବହୁତ ଏନ୍ଜୟ କରୁଥିଲେ, ଭଲ୍ ଲାଗୁଥିଲା। ଆଉ ନିଜର୍ ଗାଁରେ ଏନ୍ତା ହେଲେ ନା ବହୁତ ଭଲ୍ ଲାଗ୍ସି। ଆମର୍ ମୁରାରେ ଯେତେବେଲେ ହଉଥିଲା, ହେଟା ବି ମତେ ବହୁତ ଭଲ୍ ଲାଗିଥିଲା ଯେତେବେଲେ ଯାଇଥିଲୁ। ତ ଏନ୍ତା ସେ ରେଙ୍ଗାଲିପାଲି ନ ଏଇଟା ହଉଥିଲା, ମାମୁଁ ଘରନେ। ତ ସେନ ବହୁତ ଏନ୍ଜୟ କରିଥିଲେ ସମସ୍ତେ ମା ଘରେ। ଆଉ ସବକୁ କିନି ସମ୍ମାନିତ ବି କରାହେଇଥିଲା। ତାର୍ ପରେ ଆର ଦିନ ଏଇଟା ଆସିକିରି ଘରେ ତାର ବାପା, ନିନିର ବାପା ଏଇଟା ଲିଚୁ ଆନିଦେଇଥିଲେ, ତ ନିନି ଏଇଟା ଖାଉଥିଲା ବସିକିରି। ଆଉ ଆଜିକା ପୁରା ହେଲା 6 ମନ୍ଥ ଆମର୍ ପୁଚୁ ନିନିକେ, ତ ଏଇଟା ଥିଲା ତାର ବାର୍ଥଡେ କେକ୍। ଆଉ ତାର ବାର୍ଥଡେ ମନା ହେଲା ଆଜିକା। ତ ଆପଣମାନେ ଭାବୁଥିବେ ଏଇଟା ଚକୋଲେଟ୍ କେକ୍ ଆଏ ବୋଲି ନା, ତ ଏଇଟା ଚକୋଲେଟ୍ କେକ୍ ନୁହେଁ, ଖରା ମାସର ଲାଗି କିନି, ଏଇଟା ହଉଛେ ମଡ଼ିଆ କେକ୍, ଯେନ୍ଟା କି ହୋମମେଡ୍ ଆଏ, ନାନୀ ବନେଇଥିଲା। ତ ଏଇଟା ଦେଖୁନ୍ କେନ୍ତା ଖାଉଛେ ଆମ ପୁଚୁକୁଡୁ। ପୁଚୁ ନିନି ଖାଇଦେଲା କେକ୍ ତାର ବାର୍ଥଡେର। ନାହେଲେ ତ ଛୋଟ ଛୁଆ ମାନକେ ହେନ୍ତେ ହିଁ ନାଇଁ ଖାଇ ପାରସନ୍। ତ ଏଇଟା ମଡ଼ିଆ କେକ୍ ବନା ହେଇଥିଲା, କାଏଁଯେ କି ଛୁଆ ଖାଇଲେ ବି ତାକେ ଅସୁବିଧା ନି ହୁଏ, ଆଉ ଖରା ମାସେ ଇ କେକ୍ ଯେ ବି ଖାଇଲେ ଅସୁବିଧା ନାଇଁ ହୁଏ, ସେଥିର୍ ଲାଗି। ତ ତାର୍ ପରେ ଦେଖମା ଚାଲୁନ୍, ନିନି ଏଇଟା ଲୁକିଛେ ଦେଖୁନ୍। ବେଟା ଲୁକିଛୁ। ଆମର୍ ବେଟା ଚାଲି ଜାନଲାନ ଯେ ଏଥର କିନି କେତେ କେତେ ପୁରା ଚାଲୁଛେ, ବହୁତ ଚାଲୁଛେ, ଏକ ସେକଣ୍ଡ ତ ଖାଲି ଚାଲୁଛେ, ଯେନ୍ଟା ଠିଆ ହେବା ଧରିଦେବା ଆଉ ତାର୍ ପରେ ଚାଲୁଥିବା। ଆଉ ଦେଖୁନ୍ କେନ୍ତା ଝାଏଁରେ ଝାଏଁରେ କରୁଛେ ତାର୍ ମାମାକେ। ଆଉ ତାର୍ ପରେ ଚାଲି ଚାଲି କରି ବାପା ନିକେ ପଲେଇ ଯାଏସି। ବାପା ନିକେ ପଲେଇ ଯାଏସି ମାନେ, ତା ଦାଦା ନିକେ ପଲେଇ ଯାଏସି। ଦେଖୁନ୍ କେନ୍ତା କରୁଛେ, ଖାଲି ବେଲେ ଖାଲି ଚାଲୁଛେ, ଆଉ କିଛି ନାଇଁ। ଆଉ ପଡୁଛେ ବି ହେନ୍ତା, ଯେନ୍ତା ଚାଲବା ଠିଆ ହେବା, ସମ୍ଭାଲି ନି ପାରଲେ ଏନ୍ତେ ହି ପଡି ଯାଉଛେ। ହେନ୍ତା ଦେଖ ମୋର୍ ବେଟା କେନ୍ତା ଯାଉଛେ। ସବୁବେଲେ ଖାଲି ଏନ୍ତା ଏ। ଆଉ ଦେଖ, ସନ୍ଧ୍ୟା ବେଲେ କିନି ଏତେ ସାରା ପୁରା ପବନ ହଉଥିଲା ନା, ଇଆଡେ ବହୁତ ପବନ ହଉଥିଲା। ଆପଣ ମାନଙ୍କର ଆଡେ ହଉଥିଲା କି ନି, କମେଣ୍ଟରେ ବତାବେ। ଆମର ବେଟା କେନ୍ତା ଚାଲୁଛି ଯେ ସିଆଡେ ବି ଦେଖୁନ୍। ଆଉ ଅଧା ଆଡେ କିନି ବର୍ଷା ହେଲା, ଆମର ଆଡେ ବାକି ବର୍ଷା ନାଇଁ ହେଇ, ପବନ ଦଉଛେ। ଆଉ ମୋର ବେଟା ଯାଉଛି, ଏଇଟା ଦେଖି କେନ୍ତା ପବନ ଦଉଛେ ଖାଲି ଦେଖ। ତ ମୋର ବେଟା ଏଇଟା। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନ ଥିଲା। ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଆଉ ଭିଡିଓ ଯଦି ଭଲ ଲାଗିଥିବା, ଆମର ଚ୍ୟାନେଲକେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ, ଯେନ୍ଥିରେ କି ଆମର ଭିଡିଓ ମାନେ ସବକିର ନିକେ ପହଞ୍ଚି ପାରବା ଆଉ ସମସ୍ତେ ଦେଖି ପାରବେ। ରହୁଛେ, ରାଧେ ରାଧେ, ଜୟ ମା ସମଲେଇ।